ହେ ଗାଇସ୍, ଜୟ ମା ସମଲେଇ। ମୋର୍ ଭିଡିଓ ଥି ଆପଣମାନକୁ ମୁଇଁ ସ୍ୱାଗତ କରୁଛେଁ। ଇଟା କାଲି ଇଭିନିଂର ଭିଡିଓ। ଆମେ ଯାଇଥିଲୁ ମେଲା। ଦେଖୁନ୍, ଡିଜନି ଲ୍ୟାଣ୍ଡ ମେଲା। ଦେଖୁନ୍, କେତେ ସୁନ୍ଦର ଘୋଡ଼ା ମାନେ ଅଛନ୍, ହେଲା। ଆମେ ଦେଖଲୁ ଘୋଡ଼ା। ମୁଇଁ ନାନୀକେ କହେଲି ବି ଘୋଡ଼ା ଥି ବଇବି, କହେଲା, "ନାଇଁ, ନାଇଁ, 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 ବସ୍।" ଆଉ ମତେ ଘୋଡ଼ାରେ ବଇଲେ ବହୁତ ଡର୍ ବି ଲାଗ୍ସି। ଦେଖୁନ୍, ଆମେ ଇଟା ଟିକେଟ୍ କାଟବାର୍ ଲାଗି ଜାନଲୁ, କେତେ ଲମ୍ବା ଲାଇନ୍, ବହୁତ ଭିଡ଼। ଫାଇନାଲି ଆମେ ଟିକେଟ୍ କାଟଲୁ। ଦେଖୁନ୍, ଟିକେଟ୍ର ଦାମ୍ ଥିଲା 10 ଟଙ୍କା। ତାପରେ ଆମେ କାଟିଲୁ। ତାପରେ ଇଟା ଆମେ ଗଲୁ ଉପରେ। ଇଟା ଷ୍ଟେଜ୍ ଟାଇପ୍ର ବନା ହେଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଥିଲା, ହେଲା। ଇଟା ଆମେ ଧୀରେ ଧୀରେ କରି ଇଟା ଯାଉଛୁ ଘରେ। ଦେଖୁନ୍, ଇଟା ଆମେ ଫାଇନାଲି ଏଣ୍ଟ୍ରି କଲୁ ଭିତରେ। କେତେ ସୁନ୍ଦର ହେଲା। ବହୁତ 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 ଜାଦା ଭିଡ଼ ଥିଲା ଆଉ ବହୁତ ଜାଦା ଗରମ ବି ଲାଗୁଥିଲା। ଧୀରେ ଧୀରେ କରି ଇଟା ଆମେ ଯାଉଛୁ। ଦେଖୁନ୍, କେତେ ସୁନ୍ଦର କପଡ଼ା ଗୁଡ଼ା, ଭଲ୍ ଲାଗୁଥିଲା, ହେଲା। ଆଉ ମତେ ବହୁତ ଜାଦା ଗରମ ଲାଗୁଥିଲା, ହେଥିଲାଗି ମୁଇଁ ଟିକେ ଧୀରେ ଧୀରେ ଚାଲୁଥିଲି, ହେଲା। ଚାଲୁ ଚାଲୁ ଦେଖୁନ୍, ଇଟା ଆମେ ତିନି ବହେନ୍, ଇଟା ମୋର୍ ବଡ଼ ଦିଦିର ଝିଅ, ସେ ଆସିଛି ତ, ହେଥିଲାଗି ଆମେ ତାକେ ଟିକେ ନେଇକରି ଇଟା ବୁଲି ଯାଇଥିଲୁ। ଆଉ ରାମଦୋଲି ଦେଖୁନ୍, ଏତେ ଭିଡ଼ ନାଇଁ ଥାଇ ତ ରାମଦୋଲି ବି ନାଇଁ ଚାଲୁଥାଇ, ହେଲା। ଆଉ ରାଉରକେଲାରେ ତ ପ୍ରାୟ ମେଲା ବଉଛେ, ହେଲା, ଏତେ ଭିଡ଼ ବି ନାଇଁ ରହିବାର୍ କେହେନି ଜାଗାରେ। ଇଟା ମୁଇଁ ଦେଖୁନ୍, ମୋର୍ ଭିଡିଓ ମୁଇଁ ଟିକେ ମସ୍ତି ମସ୍ତି ଲାଗୁଛେ, ବନେଇଦେଲି। ତାପରେ ଆମେ ଇଟା ଟ୍ରେନ୍ରେ ବଇମୁ ବୋଲି 50 ଟଙ୍କା ଟିକେଟ୍ କାଟଲୁ। ଦେଖୁନ୍, ନାନୀ ଲାଇନ୍ରେ ଲାଗିଛେ। ତାପରେ ଆମେ ଇଟା ଟ୍ରେନ୍ରେ ବସବାର୍ ଲାଗି ଗଲୁ। ଟ୍ରେନ୍ରେ ଦେଖୁନ୍ ଟିକେଟ୍, ନାନୀ ଏନ୍ତା ଦେଖଉଛେ ଟିକେଟ୍। ଆମେ ଇଟା ବସଲୁ, ଆଗକେ ଗଲୁ, ବଇଲୁ, ହେଲା। ନାନୀ କହୁଛେ, "ମୋବାଇଲ୍ ଟୋଟାଲି ନାଇଁ ଦେଖାବୁ, ପଡ଼ି ପୁଡ଼ା ଯିବା ମୋବାଇଲ୍", ମତେ ଏନ୍ତା କହୁଥିଲା। ଆମେ ଇଟା ଟିକେ ମୁଇଁ ଫିର୍ ବି ଲୁଚେଇ କରି ଟିକେ ଇଟା ଭିଡିଓ ବନେଇଦେଲି। ବନେଇ ସାରିଲା ପରେ ଦେଖୁନ୍, ଇଟା ମୁଇଁ ଉପରର୍ ଲୋକେସନ୍ ଏନ୍ତା ଟିକେ ଭିଡିଓ, କେତେ ସୁନ୍ଦର ଲାଗୁଛେ, ପୁରା ଚାରିଆଡ଼େ ଲାଇଟ୍ ଲାଇଟ୍, ମସ୍ତ ଲାଗୁଛେ। ତାପରେ ଇଟା ଆମେ ଖାଇଲୁ ଭେଲପୁରୀ। ଆମେ ମେଲା ଗଲେ ନା, ଏଇ ଭେଲପୁରୀ ସିଓର ଖାଇସୁଁ। ଭେଲପୁରୀ ଆଉ ମିର୍ଚି ବହୁତ ଭଲ୍ ଲାଗ୍ସି ମତେ। ତାପରେ ଏନେ 100 ଟଙ୍କା, 100 ଟଙ୍କା ମାଲ୍ କହୁଥିଲା, ତ ମୁଇଁ ଏଇଟା ଟପ୍ ଗୁଡ଼ା ଟିକେ ଦେଖୁଥିଲି। ଦେଖୁନ୍, ଲେକିନ୍ କିଛି ଖାସ୍ ନାଇଁ ଥିଲା ଏଥିରେ, ସବୁ ବଛା ବୁଛି ଥିଲା, ହେଲା। ତାପରେ ଆମେ ଟିକେ ବେଗ୍ ଦେଖିଗନୁ। ବେଗ୍ରେ ବି ଏତେ ଖାସ୍ ଥିଲା, ଲେକିନ୍ ଏତେ ଭଲ୍ସେ ସେ ନାଇଁ ଦେଖଉଥିଲା, ତ ଆମେ ପଲେଇ ଆଇଲୁ। ଇଟା ଦେଖୁନ୍, ଚୁଡ଼ି ମୁଇଁ ଆନଲି, ହେଲା, ମୋର୍ ସାଇଜ୍ର, ହେଲା। ପିଙ୍କ କଲର୍ ଚୁଡ଼ି ଆନଲି, ଭେରାଇଟି ଚୁଡ଼ି, ବହୁତ ସୁନ୍ଦର ଭଲ୍ ଲାଗୁଥିଲା। ମୁଇଁ ମୋର୍ ଲାଗି ସାରେ ଚୁଡ଼ି ଆନଲି, ହେଲା। ତାପରେ ଇଟା ଗୁଟେ କେନ୍ ଲାଇଟ୍ ବସିଥିଲା, ଦେଖୁନ୍, ଲାଇଟ୍ ବସିଥିଲା। ମୁଇଁ ପଚାରିଲି କେନ୍ ଦାମ୍ କେନ୍ତା ହେଲେ, ମତେ ଏନ୍ତା ଲାଇଟ୍ ଏତେ ପସନ୍ଦ ନାଇଁ, ହେଥିଲାଗି ମୁଇଁ ନାଇଁ ବୋଇଲି। ତାପରେ ଇଟା ମୁଇଁ ମସ୍ତି ଟିକେ ମାରୁଛେ, ନାନୀ ଟିକେ ଫଟୋ ଉଠେଇ ଦେ କହିଲେ ସେ ମତେ ଭିଡିଓ ବନେଇଦେଲା, ଦେଖୁନ୍। ମୁଇଁ ଏନ୍ତା ଧୀରେ ଧୀରେ ସ୍ଲୋମୋ ଟାଇପ୍ର ଇଟା ଚାଲୁଥିଲି, ହେଲା, ଚାଲିଲି ଦେଖୁନ୍। ଆଉ ମୁଇଁ ତାକେ କହୁଛେ। ତାପରେ ଇଟା ଫାଇନାଲି ମୋର୍ ମିର୍ଚି ଫେଭରେଟ୍, ଇଟା ଆମେ ଖାଇଲୁ। ଖାଇ ସାରିଲା ପରେ ଦେଖୁନ୍ ମୁଇଁ କେନ୍ତା ଖାଉଛେ। ମତେ ଭଲ୍ ଲାଗ୍ସି ମିର୍ଚି, ହେଥିଲାଗି ମୁଇଁ ସବୁ ମେଲାରେ ଖାଏସି। ତାରପରେ ଇଟା ଆମେ ଘରକେ ବାହାରି ଗଲୁ। ଦେଖୁନ୍, ମୋର୍ ଭିଡିଓ ମୁଇଁ ଇନେ ଏଣ୍ଡ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରିଦେବେ। ତୋତେ ଲାଗି ବାଏ, ଜୁହାର, ଜୟ ମା ସମଲେଇ।